ବୁଇ ବଏଲି ନାଇଁ ଶୁନବାର୍, ଘୁଇ ବଏଲି ନାଇଁ ଶୁନବାର୍। କେନ୍ ମାନ କଲେ ତୁଇ ମୋର୍ ପାଖ୍କେ ଆଇବୁ, ତୋର୍ ମୋର୍ ଏଛେନ୍ ବିଚାର୍ ହେବା ଏଛେନ୍। ହୋ ଗୋ କୁକୁର ପୁଇ! କ୍ୟା ହେଲା ଜାନସ ତୋର ଉମେ ହକ୍ତି ଯେ? ଜାଗା କାହିଁ ନାଇଁ ପାଇଲୁ? ନାଇଁ ପାଇଲି। ଲୋକର୍ ମୁହେଁ ହବାର୍ ଲାଗି ତୁଇ ଜାଗା ପାଇଛୁ। କାହାରି କଥା ନାଇଁ, ତୋର ମୁହେଁ ପାଇଛେ ମାମୁ। ବୁଇ ବଏଲି ନାଇଁ ଶୁନଲୁ। ହଁ, ହଁ। ଘୁଇ ବଏଲି ନାଇଁ ଶୁନଲୁ। ହଁ, ଯେ କାଁ ହେଲା ନାଇଁ ଶୁନଲି ଯେ? କୁକୁରା ପୁଇ ବୋଲବାର୍ କେ ଆଫେ ପାଖକେ ଆଇଲୁ। ଓ, ତୋର କଥା ତ ଯେନ୍ ଶୁଭୁଛେ ନାଇଁ କହନ। ଏଇ! କେନ୍ତା ହେସୁ ଗୋ? ଜନା ପଡିଗଲା, କର କରଉଛୁ। ହଏ, ହଏ। ଅଲଗା ଦେମି ଏଖେନ୍, ଅଣ୍ଡା ଦେବୁ, ଅଣ୍ଡା ଦେବୁ। ସରମ ନାଇଁ ତତେ ଗଜା ବଇସିଆ। ନା! ଗାଁ ଟିକେ ମତେ ଦରକାର। ଛି ଗୋ, ମୋର୍ ନାଁ କାଁ କହବାର୍ କେ ମତେ ଲାଜ ଲାଗ୍ସି। କାଣା କେ ଲାଜୁଛୁ? ମୋର୍ ନାଁ କାଁ କହବାର୍ କେ ମତେ ଲାଜ ଲାଗ୍ସି ମାମୁ। ଦାଦା ବୋଲବୁ ମତେ, ଦାଦା ବୋଲବୁ, କେଡ଼ି ଲାଜୁଛେ। ଆଗ ତତେ ଦାଦା ବୋଲେ ମାମୁ କାହାକେ ବୋଲବୁ? ହୋ, ହୋ! ମୋର୍ ନାଁ କାଁ କହିଲେ ନାଇଁ ଛାଡ଼ବୁ? ହେ! ସତେ ନାଇଁ ଛାଡ଼ବୁ ତ ପିଲା? ହୋ ଗୋ! ହେନ୍ତା ହେଲେ କହିଦଉଛେଁ ଶୁନ୍ ମାମୁ। କହିଦେ, କହିଦେ। ସତେ କେ ମାମୁ? ହେ! ଏ ମୋର୍ ହସି ଥି ଫୁଟୁଛେ ମଲି ଟଗର, ମୁଇଁ ଚାଲି ଗଲେ ବା